ମୁଇଁ ଇଟା ପଲେଇ ଆସ୍ଲି ମା ଘଣ୍ଟେଶ୍ୱରୀଙ୍କର ପୀଠ, ଯେନ୍ଟା କି ଆମର୍ ଚିପିଲମା, ଉସଲା ଚିପିଲମାରେ ଅଛେ। ଆଉ ଦେଖୁନ୍, ଇଟା ଆମର୍ ପାୱାର କେନାଲ, ଯେନ୍ଟା କି ହୀରାକୁଦ ଡ୍ୟାମ୍ରୁ ପାଣି ବହି ବହି ଆସୁଛେ। କେଡ଼େ ସୁନ୍ଦର ଦେଖା ଯାଉଛେ। ତାର୍ ପାଖେ ଗୁଟେ ପର୍ବତଟେ ବି ଅଛେ। ଆଗକେ ଇଟା ଅଛେ। ଚାଲୁନ୍, ମୁଇଁ ଆପଣଙ୍କୁ ନେଇଯିମି ମା ଘଣ୍ଟେଶ୍ୱରୀଙ୍କର ମନ୍ଦିର୍ ନିକେ। ଆପଣମାନେ ବି ଟାଇମ୍ ବାହାର କରିକରି ନିଶ୍ଚୟ ଆଇବେ, ଦେଖିବେ। ଚାଲି ଚାଲି ଗଲେ ଆପଣମାନଙ୍କୁ ବି ବହୁତ ଭଲ୍ ଲାଗ୍ବା। ଗାଡ଼ି ମଟରର ସୁବିଧା ଟିକେ ଉପରକେ ନାଇଁ ଛାଡ଼ନ୍, ଖାଲି ଅଫିସିଆଲି ଗାଡ଼ି ଆଏସି। ତାହେଲେ ଗାଡ଼ି ମୋର୍ ବାଟେ ରଖିଦେଇଛେଁ, ଆଉ ଇଟା ମୁଇଁ ଚାଲି ଚାଲି ଯାଉଛେଁ। ଆଗକେ ଚାଲୁନ୍, ଆଉ କେତେ ସୁନ୍ଦର ଜାଗା ଅଛେ, ମା'ଙ୍କର ପୀଠ ଅଛେ, ମନ୍ଦିର ଅଛେ, କେତେ ଲୋକ ଆସୁଛନ୍, ମୁଇଁ ଆପଣଙ୍କୁ ସମସ୍ତଙ୍କୁ ଦେଖାମି। ମା'ଙ୍କର ପହଲା ମନ୍ଦିର ବାଟ ପାଖକେ ମୁଇଁ ପଲେଇ ଆସ୍ଲିନ। ଦେଖୁନ୍, କେତେ ସଂଖ୍ୟା ମାତ୍ରାରେ ଲୋକ ଆସିଛନ୍ ମା'ଙ୍କର ଦର୍ଶନ କରବାର୍ ଲାଗି। ଇଟା ଗୁଟେ ଆମର୍ ସମ୍ବଲପୁର ଡିଷ୍ଟ୍ରିକ୍ଟର ପଶ୍ଚିମ ଓଡ଼ିଶାର ଗୁଟେ ବହୁତ ସୁନ୍ଦର ଜାଗା ସହିତ ମା'ଙ୍କର ମନ୍ଦିର ରହିଛେ। ଦେଖୁଥିବେ ଆପଣମାନେ, ଆପଣମାନେ ଆସିକରି ଲାଇଭ୍ ଯୋଉଥିରେ ବି ଦେଖିବେ, ଆହୁରି ବି ଆପଣମାନଙ୍କୁ ଖୁସି ଲାଗ୍ବା, ଭଲ୍ ଲାଗ୍ବା। ଦେଖୁନ୍, କେତେ ବିପୁଲ ସଂଖ୍ୟାରେ ଲୋକ୍ ଦେଖି ଆସୁଛନ୍। ଆଗକେ ଆହୁରି ଗଲେ ଆହୁରି ବି ସୁନ୍ଦର ଅଛେ। ମୁଇଁ ଆପଣଙ୍କୁ ଇ ଭିଡ଼ିଓ ମାଧ୍ୟମରେ ମୁଇଁ ନେଇ ଚାଲୁଛେଁ ଆଗକେ ମା'ଙ୍କର, ତାଙ୍କର ମନ୍ଦିର, ତାଙ୍କର ପୀଠର ପାଖକେ। ଇଟା ପାନୀୟ ଜଳର ସୁବିଧା ଅଛେ, ସବୁ ଜାଗାରେ କରାହେଇଛେ। ଲୋକମାନେ ଶୁଷେ ହେଲେ କି ଅଥା ହେଲେ ବସବେ, ପାଣି ପିଇବେ। ତାରପରେ ଏଟା ଦେଖୁଥିବେ, ଏନେ ଯେନ୍ ଆମର ଇଲେକ୍ଟ୍ରିକ୍ ବାହାରିଛେ, ପାୱାର ଚ୍ୟାନେଲ୍ ଯେନ୍ ବାହାରିଛେ ଯେ କେନାଲରୁ, ଏଟା ସବୁ ଇନେ କଣ୍ଟ୍ରୋଲ କରାଯାଇଛେ। ଇନୁ ସପ୍ଲାଏ ସବୁଆଡ଼େ ଛଡ଼ା ଯାଉଛେ। ଦେଖୁଥିବେ ଆପଣମାନେ, ଟିକେ ଜୁମ୍ କରିଦଉଛେଁ, ଦେଖୁନ୍। ଇଞ୍ଜିନିୟର ମାନେ, ଟେକ୍ନିସିଆନ ମାନେ ଏଟା ବହୁତ ପରିଶ୍ରମ ସୁନ୍ଦର ହିସାବରେ ଇନୁ ବିଜୁଲି ବାହାର କରି କରି ସବୁ କଣ୍ଟ୍ରୋଲ କରି କରି ସବୁଆଡ଼େ ସପ୍ଲାଏ ଦଉଛନ୍। ଆର୍ ବି ଆଗକେ ଯାଉଁ, ମା'ଙ୍କର ପହଲା ଘଣ୍ଟି ଦେଖୁଥିବେ, ରାସ୍ତା କେତେ ଭୟଙ୍କର ଆପଣମାନଙ୍କୁ ଲାଗୁଥିବା, କିନ୍ତୁ କିଛି ଭୟଙ୍କର ନୁହେଁ ସେ। ଦୁଇ ସାଇଡ଼୍ରେ ସେଫ୍ଟି ଅଛେ, ଦେଖୁନ୍, ଦୁଇ ଆଡ଼େ ସେଫ୍ଟି ଅଛେ, ବାଉଣ୍ଡ୍ରି ଦିଆ ହେଇଛେ, ଆପଣଙ୍କର ପଡ଼ବାର୍ ଚାନ୍ସ ବିଲକୁଲ ନାଇଁନ। ତାରପରେ ଏଟା ପଡ଼ିଯିମୁ ବୋଲି କେବେ ମନେ ଆପଣ ଚିନ୍ତା ବି ନାଇଁ କରବେ। କାଁ କରି ମା'ଙ୍କର ପାଖକେ ଆସଲେ ମା ଆପଣଙ୍କୁ ପୁରା ଘଟ୍ ଗୁଡ଼େଇ କରି ନେବେ ଆଉ ଘଟ୍ ଗୁଡ଼େଇ କରି ରଖିଥିବେ, ଆପଣଙ୍କର କିଛି ବି ଅସୁବିଧା ନାଇଁ ହୁଏ। ଏଟା ସବୁ ଅଫିସ ଏ, ଇ ଭିତରେ ଆମର୍ ପାଣି ତାର୍ ତଲେ ଯାଉଛେ, ପାଣି ତାର୍ ତଲେ ଯାଉଛେ। ଆଉ ଇ ଜାଗାରେ ଆମର୍ ଟର୍ବିନ୍ ବସିକରି, ମେସିନ୍ ମାନେ ବସିକରି ଇଲେକ୍ଟ୍ରିକ୍ ବାହାରୁଛେ। ଏଟା ଯେନ୍ ଦେଖୁଥିବେ, ଗୁଟେ ମେସିନ୍ ବସିଛେ, ଯେନ୍ ମେସିନ୍ କି ଆମର୍ ଯେତେବେଲେ ପାଣି ମଇଲା ହେଇଯାଉଛେ, ଜଗଲ ଅଳିଆ ଗୁଡ଼ାକ ଆସୁଛେ, ଆଇଲା ପରେ ଜାମ୍ ହେଇଯାଉଛେ, ସେଟାକେ ସାଫ୍ କରବାର୍ ଲାଗି ଏ ମେସିନ୍ ବସିଛେ। ଦେଖୁଥିବେ କେତେ ବଡ଼୍ ମେସିନ୍। ଏଟା ଆମର୍ କେନାଲ୍ ଅଛେ, କେନାଲ୍ରୁ ଯେନ୍ ମଇଲା ଗୁଡ଼ାକ ଲଟା ବୁଦା ଯାହା ଆସୁଛେ, ଜାମ୍ ହେଇଯାଉଛେ। ଜାମ୍ ହେଇଗଲା ପରେ ସେଟା ଟିକେ ଅସୁବିଧା। ତାହିଁ ଲାଗି ବୋଲି ମେସିନ୍ ଘଣ୍ଟାକ ଥରେ କି 2 ଘଣ୍ଟାକ ଥରେ ଲେଖା ସେ ଜଗଳାକେ ସାଫ୍ କରୁଛେ। ଦେଖୁଛନ୍, ଏଟା ଆମର୍ ମହାନଦୀ, ମହାନଦୀ ଯେନ୍ଟା କି ଆମର୍ ସମ୍ବଲପୁର ଆଡ଼ୁ, ମା ସମଲେଇଙ୍କର ଆଡ଼ୁ ବାହାରି କରି ଆସୁଛେ। ଆଉ ଏଟା ସବୁ ମାତ୍ରାରେ ଲାଗିଯାଇଛେ, ଆପଣମାନେ ଦେଖୁଥିବେ। ଆଉ ଟିକେ ମୁଇଁ ଜୁମ୍ କରିଦଉଛେଁ, ଦେଖୁନ୍ କେତେ ସୁନ୍ଦର, କେତେ ବଢ଼ିଆ ହେଇଛେ, କେତେ ଭୟଙ୍କର ଲାଗୁଛେ, କିନ୍ତୁ ଡରବାର୍ କିଛି ନାଇଁନ, ଭୟ କରବାର୍ କିଛି ନାଇଁନ। ଏଟା ମେସିନ୍ ବସିଛେ। ବର୍ତ୍ତମାନ ଏଟା ମୁଇଁ ଯେନ୍ ବ୍ରିଜ୍ ଅଛେ, ପାଣିର୍ ଉପରେ ଗୁଟେ ବ୍ରିଜ୍ ଅଛେ, ତାର୍ ଉପରେ ମୁଇଁ ଯିମି। ଦେଖୁନ୍। ଜାଗାରେ କେତେ ମାନେ ଲୋକ ଭିଡ଼ ହଉଛନ୍। ଗୁଟେ ବବା ଏନେ ସେ ଗୀତ ଗୁତା ଗାଇକରି ତାଙ୍କର୍ ପେଟ୍ ପୁଷୁଛନ୍। ଯେ ଯେନ୍ଟା ତାହାକୁ ଦଉଛନ୍, ସେ ନେଇକରି ତାଙ୍କର୍ ପେଟ୍ ପୁଷୁଛନ୍। ଯୋଉ ଆସ୍ମା ଆଗକୁ ଆର୍ ତାକର୍ ସାଙ୍ଗେ ଭେଟ୍ ପଡ଼ମା। ଦେଖୁନ୍, ଏଟା ପାଏନ୍ ଅଛେ, ତାର୍ ଉପରେ ଗୁଟେ ବ୍ରିଜଟା ଅଛେ, ଛୋଟିଆ ବ୍ରିଜ ଲୁହାରଟା, ଦୁଇ ସାଇଡ୍ ବାଉଣ୍ଡ୍ରି ଲାଗିଛେ, ତାର୍ ଉପରେ ଆମେ ଯାଉଛୁଁ। ଡରବାର୍ କିଛି ନାଇଁନ, ଦୁହି ଆଡ଼େ ବଢ଼ିଆ ସେଫ୍ଟି ଅଛେ। ଆପଣ ଆସ୍ବେ, ଦେଖବେ, ଆପଣଙ୍କୁ ବି ଡର୍ ଲାଗ୍ବା, ହେଲେ କିଛି ଡରବାର୍ ନାଇଁନ, ବଢ଼ିଆ ସେଫ୍ଟି ହିସାବରେ ଅଛେ। ଏଟା ପର୍ବତ ଅଛେ, ପାଣି ଅଛେ, ଇଆଡ଼େ ଆମର୍ ମହାନଦୀ ଅଛେ, ଦେଖୁଥିବେ। ଆଉ ଯଦି ବି ଆପଣ ଆସ୍ବେ, ଆଉ ପାଖେ ଦେଖବେ ବେଲେ ଆପଣଙ୍କୁ ଆହୁରି ବହୁତ ଭଲ୍ ଲାଗ୍ବା। ଯେତେ ବି ମନ୍ ଦୁଃଖ ଥିବା କି ଯେତେ ବି ଆପଣ ନାରାଜ ଥିବେ, ଜାଗାକେ ଆସ୍ବେ, ଥରେ ଦେଖିଦେବେ, ନିଶ୍ଚିତ ଆପଣଙ୍କର ମନ୍ ପରିବର୍ତ୍ତନ ହେଇଯିବା, ଆଉ ବହୁତ ଭଲ୍ ଲାଗ୍ବା। ଆପଣଙ୍କର ପରିବାର ସାଙ୍ଗେ ନିଶ୍ଚିତ ଆସ୍ବେ। ମୁଇଁ ଇଟା ବହୁତ ଥର ବୁଲି ଆସ୍ଲିନ, ଯେତେ ଥର ଦେଖଲେ ମନ୍ଟା ନାଇଁ ବୁଝବାର୍, ଫେର୍ ହେଥିର୍ଲାଗି ବାରମ୍ବାର ଇଆଡ଼େ ଆସ୍ଲେ ମୁଇଁ ବୁଲି ପଲେଇ ଆଏସି। ଦେଖୁନ୍, ବହୁତ ବଢ଼ିଆ ନଦୀ ଯାଇଛେ, କେନାଲ ଯାଇଛେ, ପର୍ବତ ଅଛେ। ସମସ୍ତେ ଇନେ ଫଟୋ ସଟୋ ହେଇକରି ଉପଭୋଗ କରୁଛନ୍ ବହୁତ ସୁନ୍ଦର ହିସାବରେ। ବହୁତ ବହୁତ ଦୂରୁ ଦର୍ଶକ ମାନେ ଆସିଛନ୍, ବହୁତ ଭିଡ଼ ବି ଅଛନ୍, ଦେଖିକରି ଯିବାକେ ପଡ଼ସି। ରାସ୍ତାର ଦୁଇ ସାଇଡ୍ରେ ଅସା ଯିଆ କରସନ୍, ଇଆଡ଼େ ଭିଡ଼ ହେଇଗଲେ ସିଆଡ଼େ ବି ଯିଆ ଆସା କରସନ୍। ଦେଖୁନ୍, ସିଆଡ଼ୁ ବି ଭାଇମାନେ ଅସା ଯିଆ କରୁଛନ୍, ଆଗାଡ଼ୁ ବି ଅସା ଯିଆ କରୁଛନ୍। ଇ ଛୋଟିଆ ରାସ୍ତାରେ ଭିଡ଼ ହେଇଯାଏସି, ତାଇର୍ ଲାଗି ଦୁହି ଆଡ଼ୁ ବାଟ୍ ଛଡ଼ା ହେସି। ମୁଇଁ ମନ୍ଦିର ପାଖାପାଖି ପଲେଇ ଆସିଲିନ, ଆଉ ମିନିଟେ 2 ମିନିଟ୍ ଲାଗ୍ବା, ମନ୍ଦିରକେ ପହଞ୍ଚି ଯିମି, ମା'ଙ୍କର ପୀଠନକେ ପହଞ୍ଚି ଯିମି। କାଁ କରବ, ରାସ୍ତା ଟିକେ ଭିଡ଼ ରହେସି, ଛୋଟ ରାସ୍ତା, ତାଇର୍ ଲାଗି ଟିକେ କଲା କଲା ଯିବାକେ ପଡ଼ସି। ଯୁଡ଼େ ଭାଇ ଇଟା ଆସିଛନ୍, ଆଗେ ଆଗେ ଯାଉଛନ୍। ଆଉର୍ ବେଶୀ ଦୂର୍ ନାଇଁ, ପୁରା ମା'ଙ୍କର ପାଖ୍କେ ପଲେଇ ଆସିଲିନ। ଟିକେ ଗଲେ ମୁଇଁ ଭିଡ଼ିଓ ମାଧ୍ୟମରେ ଆପଣମାନଙ୍କୁ ମା'ଙ୍କର ଦର୍ଶନ କରାମି। ତା ଗୁଟେ ତଲକେ ଉତରି କରି ଗଡ଼ାନିଆ ରାସ୍ତା ଅଛେ, ଏନେ ଦେଖି ଚାହିଁ କରି ଟିକେ ଉତରିବାକେ ପଡ଼ସି। ପାଉଁଜର ସୁବିଧା ବି କରାହେଇଛେ। ନା ଆସଲେ କଲେ କଲେ ଆରାମ ସେ କନ୍ ଧରିକରି ଉତରିବେ। ପୁରା ଜଷ୍ଟ ମା'ଙ୍କର ପାଖ୍କେ ମୁଇଁ ପଲେଇ ଆଇଲିନ, ପୁରା ପଲେଇ ଆଇଲି। ଦୁକାନ ବାଡ଼ି ମାନେ ଲାଗିଛେ, ଦୁକାନ ବାଡ଼ି ମାନେ ଅଛେ, ଇନେ ସବୁ ଜିନିଷ୍ ଆପଣମାନେ ପାଇପାରବେ। ଦେଖୁନ୍, ସୁନ୍ଦର ସୁନ୍ଦର ଦୁକାନ ମାନେ ଲାଗିଛେ, ପୂଜା ସାମଗ୍ରୀ, ଫୁଲ୍ ମାନେ। ଏଟା ଗୁଟେ କଫି ସପ୍ ବି ଅଛେ। ଇଆଡ଼େ। ଭିଡ଼ର ଲାଗି ପାଖ୍କେ ଯାଇ ନାଇଁ ହେବାର୍, ହେଲେ ବି ମୁଇଁ ଜୁମ୍ କରିକି ଆପଣମାନଙ୍କୁ ଦେଖେଇ ଦଉଛେଁ। ସବୁଆଡ଼େ ଭିଡ଼ ଅଛନ୍, ଦେଖୁଥିବେ। ଏଟା ମା'ଙ୍କର ମନ୍ଦିର, ତାଙ୍କର ପୀଠ। ଦେଖୁନ୍, ବହୁତ ବଢ଼ିଆ ହେଇଛେ। ଆମର୍ ମହାନଦୀ ତରୁ ଲାଗିକିରି ଅଛେ, ଏଟା ପାଏନ୍ ଯାଉଛେ ସିଆଡ଼େ। ଆପଣମାନେ ଆସବେ ଆର୍ ନିଶ୍ଚିତ ମା'ଙ୍କର ଦର୍ଶନ କରବେ, ଆପଣମାନଙ୍କୁ ବି ବହୁତ ଭଲ୍ ଲାଗ୍ବା, ତାରପରେ ଆତ୍ମାକେ ଶାନ୍ତି ମିଲବା। ଫେର୍ ଗୁଟେ କେନ୍ ଜାଗାକେ ଯାଇକରି ଆପଣମାନଙ୍କୁ ଆଉ ଗୁଟେ କେନ୍ ଜାଗାକେ ନେଇକରି ଫେର୍ ଗୁଟେ ଭିଡ଼ିଓ ବନାବା। ନମସ୍କାର।